ମୋର୍ ନାଁ ସନ୍ତୋଷିନୀ କିଷାନ। ଆମର୍ ଗାଁ ନାଁ ଡୁମାମୁଣ୍ଡା, ପଞ୍ଚାୟତ ହଉଛେ କୁଲେଗଡ଼, ବ୍ଲକ କୁଚିଣ୍ଡା, ଜିଲ୍ଲା ସମ୍ବଲପୁର। ଆଉ ଆମର୍ ଡୁମାମୁଣ୍ଡା ଗାଁନେ 71 ପରିବାର୍ ଅଛୁଁ। 71 ପରିବାର୍ନେ ଗୁଟେ ସପ୍ଲେ ଅଛେ, ଆଉ ନଲକୁଆଁ ଦୁଇଟା ଅଛେ। ଆଉ ସପ୍ଲେ ଘରେ ଘର୍, ମାନେ ଗଲିକେ ଗଲି ଲାଗି ନି ପାରବାର୍, ପାଏନ୍ ଲାଗି ବହୁତ୍ ଅସୁବିଧା ପାଉଛୁଁ। 71 ଘର୍ ପରିବାର୍ନେ ଗୁଟେ ସପ୍ଲେ ଥି ଆମେ କେନ୍ତା ଚଲମୁ? ମାର୍ ପିଟ୍ ହେଇକରି ଅବସ୍ଥା ହେଇଯାଉଛୁଁ। ଯଦି ଆମକେ ସପ୍ଲେ ପାଏନ୍ଟା ଗାଁର ଆର ମୁଡ଼୍ ଯାକର୍ କେ ଗଲି ଗଲି ଯାକର୍ ଲଗେଇଦେବେ ହେଲେ ଆମକେ ବହୁତ୍ ସୁବିଧା ହେବା। ସେଥିର୍ ଲାଗି ସରକାର୍କେ ଆମେ ଅନୁରୋଧ କରୁଛୁଁ, ନମସ୍କାର କରିକରି କହୁଛୁଁ ଯେ ଆମକେ ଇ ସୁବିଧାଟା, ପାନିର୍ ସୁବିଧାଟା ଜଲଦି କରିଦଉନ୍। ଗ୍ରାମ ଡୁମାମୁଣ୍ଡା, ଗ୍ରାମ ପଞ୍ଚାୟତ କୁଲେଗଡ଼, ବ୍ଲକ କୁଚିଣ୍ଡା, ଜିଲ୍ଲା ସମ୍ବଲପୁରର ଆମେ ଆଦିବାସୀ ପରିବାରର ସମସ୍ତେ ଅଛୁଁ। କିନ୍ତୁ ଡୁମାମୁଣ୍ଡା ପରିବାରରେ, ଡୁମାମୁଣ୍ଡା ଗ୍ରାମରେ 71 ପରିବାର ଅଛନ୍। 71 ପରିବାରରେ ମାନେ ଯେନ୍ ସପ୍ଲାଏ ପାଣି ଆସୁଛି, ସେ ସପ୍ଲାଏ ପାଣି ଡୋର୍ ଟୁ ଡୋର୍ ପହଞ୍ଚି ନାଇଁ ପାରବାର୍ ପ୍ରତ୍ୟେକ ଗଲିକି। ତ ବହୁତ ଅସୁବିଧା ପାଉଛୁଁ, ଲୋକମାନେ ମାରପିଟ୍ ବି ହେଇଯାଉଛୁଁ। ସେଟା ଆମକେ କେନ୍ତା ସପ୍ଲାଏ ପାଣିଟା ସମସ୍ତଙ୍କର ଗଲିକେ ଗଲି ପହଞ୍ଚବାର କଥା। ତାର୍ ବାହାରେ ଆମର୍ ଡୁମାମୁଣ୍ଡାରେ ଯେନ୍ 71 ପରିବାର ଅଛୁଁ, ଡୁମାମୁଣ୍ଡା ଅଙ୍ଗନବାଡ଼ି କେନ୍ଦ୍ରରେ ଯେନ୍ ମାନେ ନଳକୂଅଟେ ଦେଇଛେ, ସେଇ ନଳକୂଅଟା ବିଶୁଦ୍ଧ ପାଣି ନି ଆସବାର୍, ଦୂଷିତ ପାଣି ବାହାରୁଛେ। ସେଟା 600 ମିଟର ଦୂରକେ ଆସିକରି ସେ ଛୁଆମାନଙ୍କର ଲାଗି ପାଣି ବି ନେଇକରି ବ୍ୟବହାର କରାଯାଉଛି। ତ ସବୁବେଲେ ମାନେ ଗୁଟେ ମିନି ଅଙ୍ଗନବାଡ଼ି ସେଣ୍ଟର ଅଛେ, ସେ ମିନି ଅଙ୍ଗନବାଡ଼ି ସେଣ୍ଟରରେ ୱାର୍କର ଖାଲି ଅଛେ, ହେଲ୍ପର ନିନ। ତ ସେ ଛୁଆମାନକେ ଛାଡ଼ିକିରି ସେ କେନ୍ ପ୍ରକାରେ ଆସିକିରି ସେ ପାଣି ନେବା ଆଉ ଛୁଆମାନକେ ରୋଷେଇ କରିକିରି ଦେବା? ତ ସେଥିର୍ଲାଗି ଏମାନକେ ଆମକୁ ସୁବ୍ୟବସ୍ଥା କେନ୍ତା ଜଲ୍ଦି ହେବା, ସେ ବାବଦରେ ଆମେ ଗଭର୍ନମେଣ୍ଟକେ ଜଣାଉଛୁ। ହଁ, ଯେନ୍ ଡୁମାମୁଣ୍ଡାରେ ଯେନ୍ ଗୁଟେ ଟ୍ୟାପ୍ ଦିଆଯାଇଛେ, ଇ ଗୁଟେ ଟ୍ୟାପ୍ରେ ମାନେ ସମସ୍ତେ ପାଏନ୍ ନେଇ ନି ହେବାର୍, ତ ମାରପିଟ୍ ହେଇଯାଉଛୁଁ। ତ ଇ ଟ୍ୟାପ୍ଟା ଯେନ୍ତା ମାନେ ପ୍ରତ୍ୟେକ ଗଲିନେ ପହଞ୍ଚବାର୍ କଥା, ଆଉ ସମସ୍ତେ ପାଣିର ଇ ସୁବିଧାଟା ପାଇ ପାରବାର୍ କଥା। ଆଉ ଗାଁରେ ଯେନ୍ ଦୁଇଟା ନଳକୁଆଁ ଅଛେ, ସେଟା ତ ମାନେ ସମସ୍ତଙ୍କୁ ବି ଜଣ୍ଟ ଆଏ, ସେନେ ବି ଯାଇକରି ଆମେ ବାଲ୍ଟିନ୍ ଲାଲ୍ଟିନ୍ ସବୁ ଖେଲଉଛୁଁ, ଆଉ ଜୁଗିଛୁଁ ଘଣ୍ଟା ଘଣ୍ଟା। ତ ଘରର୍ କାମ୍ ବି ସେଟା ରହିଯାଉଛେ। କେନ୍ତା କରି ସୁବିଧାଟା ଆମର୍ ହେଇପାରବା ବୋଲଛୁଁ ଆମେ, ମାନେ ଜଲ୍ଦି ରନ୍ଧା ବଢ଼ା କରିକିରି ଆମେ ଆମର୍ ନିଜର୍ କାମ୍କେ ଆମେ ଯାଇପାରୁଁ। ମାଲ୍ଟାଲ୍ ଆମର୍ ତ ଏନେ ଦୁଇ ପସିଲି ହେସି, ତ ଆମକୁ ଭୋର୍ରୁ ମାନେ ଉଠିକିରି କାମ୍ ବୁତା ସାରିକିରି ରୋଷେଇବାସ କରିକିରି ଆମକୁ ଯିବାକେ ପଡ଼୍ସି। ତ ଆମେ ପାଏନ୍ ଲାଗି ହିଁ ବେଶୀ ମାନେ ଅସୁବିଧା ପାଉଛୁଁ ଏନେ। 3 ମାସ୍ ହେଇଗଲାନ, ହାରାହାରି 3.5 ମାସ୍ ହେବା। ଜାନୁଆରୀ, ଡିସେମ୍ବର ଲାଷ୍ଟରେ ଏଇଟା ଆମର ଖରାପ ହେଇଛେ। ତ ଇଟାକେ ବି ଯଦି ସଜେଇ ଦେତେ ହେଲେ ଆମେ ଇନେ ବି ଆମେ ଉପକୃତ ହେଇପାରତୁଁ। କିନ୍ତୁ ଇଟା ବି ଆମର ଅଚଳ ହେଇକି ପଡ଼ିଛେ। ଥରେ ଆସିଥିଲେ ଖୁଲବାର୍ ଲାଗି, ସେଟା ମାନେ ଖୁଲି ନି ହେଲା କି କାଣା ହେଲା ଯେ ସେଟା ବନ୍ଦ ହେଇକି ରହିଗଲା, ଆଉ ଖୁଲବାର୍ ନି। ଆଉ ଯାଇଛନ୍ ଯେ ଏବେ ପର୍ଯ୍ୟନ୍ତ ସେନେ ଆଉ ଆସବାର୍ ନି କେହି।